ନମସ୍କାର ଦର୍ଶକ ବନ୍ଧୁ, ମୁଇଁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରେମ ବାବୁ ବ୍ଲଗ୍ ଭିଡ଼ିଓକେ। ଜୟନ୍ତୀ ମଙ୍ଗଳା କାଳୀ ଦୁର୍ଗା କାଳୀ କପାଲିନୀ, ଦୁର୍ଗା କ୍ଷମା ଶିବଧାତ୍ରୀ ସ୍ୱାହା ସ୍ୱାଧା ନମସ୍ତୁତେ। ଦୁର୍ଗାଙ୍କର ଅନେକ ରୂପ, କେତେବେଲେ ସେ ଛିନ୍ନମସ୍ତା ତ କେତେବେଲେ ଭୁବନେଶ୍ୱରୀ, ଆର୍ କେତେବେଲେ ସେ ମହାକାଳୀ ରୂପରେ ବିଭିନ୍ନ ଜାଗାରେ ସେ ପୂଜା ପାଉଛନ୍। ତ ତାଙ୍କର୍ ଗୁଟେ ରୂପ ହଉଛନ୍ ମା ମେଟାକାନୀ। ଆଜି ଆସୁନ୍ ବୁଲି ଯିମା ମା ମେଟାକାନୀ ମନ୍ଦିର୍କେ ଆର୍ ବୁଲିକରି ମନ୍ଦିର୍ ଦେଖମା। ଆସୁନ୍ ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଆମେ ବାଇକ୍ରେ ମା ମେଟାକାନୀଙ୍କର୍ ମନ୍ଦିର୍କେ ଯାଉଛୁଁ। ଆମେ ଉଲୁଣ୍ଡା ସାଇଡ଼୍ରୁ ଇଟା ଯାଉଛୁଁ, ଆରୁ ସମ୍ବଲପୁର ଯିବାର ରାସ୍ତାରେ ମା ମେଟାକାନୀଙ୍କର୍ ମନ୍ଦିର୍ ପଡ଼୍ସି। ଜଙ୍ଗଲିଆ ରାସ୍ତା, ନୂଆ ନୂଆ ଗଛ୍ମାନେ ଦେଖବାକେ ମିଲ୍ସି, ଯେନ୍ଟା ଆମର୍ ଅଞ୍ଚଲେ ନି ଥିଲାଟା ସେଟା ଜଙ୍ଗଲରେ ଦେଖବାକେ ମିଲ୍ସି। ରାସ୍ତା ବି ସୁନସାନ ଆରୁ ଶାନ୍ତି ପରିବେଶ, ବହୁତ ଭଲ୍ ଲାଗ୍ସି। ଆରୁ ମେଟାକାନୀ 1 କିଲୋମିଟର ଏଟା ଯେନ୍ ମାଇଲ୍ ଖୁଟା ଦେଖନା, ତ ଆମେ ପାଖାପାଖି ମନ୍ଦିର୍ ପାଖ୍କେ ପଲେଇ ଆସ୍ଲାନ। ଦେଖୁନ୍, ଇନର୍ ପରିବେଶ ବହୁତ ସୁନ୍ଦର ଲାଗୁଛେ। ଆର୍ ଆପଣମାନେ ଆସ୍ଲେ ସେ ଜିନିଷଟା ଅନୁଭବ କରିପାରବେ, ଇ ଜାଗା କେତେ ଭଲ୍ ଲାଗ୍ସି ଯେ। ଆରୁ ଏଛେନ୍ ଯେନ୍ ମନ୍ଦିରଟା ଦେଖାଗଲାନ, ସେଟା ବି ମା ମେଟାକାନୀ ଦେବୀଙ୍କର୍ ଗୁଟେ ମନ୍ଦିର୍, ଯେନ୍ଟା ମେନ୍ ରୋଡ୍ ଉପରେ ଅଛେ। ଯେନ୍ ଭକ୍ତମାନେ ମା ମେଟାକାନୀଙ୍କର୍ ମନ୍ଦିର୍, ଜଙ୍ଗଲ ଭିତରେ ଯେନ୍ ମନ୍ଦିରଟା ଅଛେ, ସେ ଭିତରକେ ଯାଇକରି ଦର୍ଶନ ନି କରିପାରନ୍, ସେମାନେ ଇ ରାସ୍ତା ଉପରେ ଯେନ୍ ମନ୍ଦିର୍ ଅଛେ, ଦର୍ଶନ କରସନ୍ ଆରୁ ସେମାନେ ତାଙ୍କର୍ ଯାତ୍ରା କରସନ୍। ଇ ଯେନ୍ ରୋଡ୍ ଉପରେ ଅଛେ, ମନ୍ଦିରରୁ ଆର୍ ଅଧା କିଲୋମିଟର ଭଲିଆ ରହେସି ମା ମେଟାକାନୀଙ୍କର୍ ମନ୍ଦିର୍କେ। ତ ଇଟା ହଉଛେ ରୋଡ୍ ଉପରେ ଥିଲା ମେନ୍ ଗେଟ୍, ଯେନ୍ଟା ମୁଖ୍ୟ ଦ୍ୱାର୍, ନୂଆ ହେଇକରି ବନା ହେଇଛେ। ବହୁତ ସୁନ୍ଦର ଲାଗୁଛେ, ଆକର୍ଷଣୀୟ ଲାଗୁଛେ, ଆର୍ ନୂଆ ହେଇକରି ରଙ୍ଗ ବି ଦିଆ ହେଇଛେ, ବଢ଼ିଆ ଲାଗୁଛେ। ଆରୁ ଆର୍ କିଛି ଦୂର ରହେଲା ମା ମେଟାକାନୀଙ୍କର୍ ମନ୍ଦିର୍। ଇନୁ ଟିକେ ଜଙ୍ଗଲିଆ ରାସ୍ତା ଅଛେ, ବେଶ୍ ଦେଖାଗଲାନ। ଆମେ ଆସିକରି ପହଞ୍ଚିଗନା ମା ମେଟାକାନୀଙ୍କର୍ ମନ୍ଦିର୍କେ। ତ ଗାଡ଼ି ପାର୍କିଂ କର୍ମା, ଆଉ ପାର୍କିଂ କରି କରି ଆସିକରି ମା'ଙ୍କର୍ ମନ୍ଦିର୍କେ ଦର୍ଶନ କରବାର୍ ଲାଗି ଯିମା। ମା ମେଟାକାନୀ ମନ୍ଦିର୍କେ ଯିବାର୍ ମୁଖ୍ୟ ଗେଟ୍ ବା ମୁଖ୍ୟ ଦ୍ୱାରର ସାଇଡ୍କେ ଗୁଟେ ସେଲ୍ଫି ପଏଣ୍ଟ ତିଆରି କରାହେଇଛେ, ଯେନ୍ଟା ସୁନ୍ଦର ଭାବରେ ସଜା ହେଇଛେ ଆର୍ ଲେଖା ହେଇଛେ ଆମର୍ ମା ମେଟାକାନୀ ବୋଲିକରି। ଆର୍ ସେନେ ପାର୍କ ଭଲିଆ ସଜା ହେଇଛେ ଆର୍ ସୁନ୍ଦର ଭାବରେ ସମ୍ବଲପୁରୀ ଧଡ଼ି ଦେଇକରି ପୁରା ରଙ୍ଗ ବି ଦିଆ ହେଇଛେ, ଦେଖବାର୍ ଲାଗି ବହୁତ ଆକର୍ଷଣୀୟ ଲାଗୁଛେ। ଏଟା ସ୍ୱସ୍ତିକ ଠିଆ ହେଇକରି ଦେଖୁଛେ। ଆର୍ ଏଇଟା ହଉଛେ ମା ମେଟାକାନୀଙ୍କର୍ ମନ୍ଦିର୍କେ ଯିବାର୍ ଲାଗି ମୁଖ୍ୟ ଦ୍ୱାର୍। ପାର୍ବଣର ସଜ ସଜ ଶାରଦୀୟ ଦୁର୍ଗା ପୂଜା। ପାର୍ବଣର ସଜ ସଜ ଶାରଦୀୟ ଦୁର୍ଗା ପୂଜା, ଖୁସି ଆଜି ସହରଠୁ ଗାଁ। ସିଂହ ବାଜା, ମାଦଳ ବାଜା, ଝଲସୁଛି ମେଢ଼ ସଜା, ହୁରି ପଡ଼ି ଆଜି ମାନା। ଆସ, ଆସ, ଆସ ଗୋ ମା ଦୁର୍ଗା ମା। ଆସ, ଆସ, ଆସ। ବର୍ତ୍ତମାନ ଯେନ୍ଟା ଦେଖୁଛନ୍, ଇ ମନ୍ଦିର୍ ହଉଛେ ମା ମେଟାକାନୀ ଦେବୀଙ୍କର୍ ମନ୍ଦିର୍। ଆର୍ ମନ୍ଦିର୍ ଭିତରକେ ଯିବାର୍ ଲାଗି ଗୁଟେ ଟିକେଟ୍ କରବାର୍ ପଡ଼୍ସି। ଗୁଟେ ଟିକେଟ୍ର ମୂଲ୍ୟ 5 ଟଙ୍କା ଲେଖାନ୍। ଆର୍ ଇଟା ହଉଛେ ଟିକେଟ୍ ଘର୍। ଇନେ ଆମେ 5 ଟଙ୍କାର ଗୁଟେ ଟିକେଟ୍ଟେ କର୍ମା। ଆମେ ଏଟା ମୁଇଁ କରି କରି ଆନ୍ନିନ। ଆରୁ ଇ ଟିକେଟ୍ ନେଇକରି ଦର୍ଶନ କରବାର୍ ଲାଗି ଯିମା। ଭିତରକେ ଯିବାର୍ ଲାଗି କ୍ୟାମେରା ମନା ଅଛେ। କ୍ୟାମେରା, ମୋବାଇଲ୍ କିଛି ବି ଭିତରେ ଫଟୋ ଉଠେଇ ନି ହୁଏ। ତ ସେଥିର୍ ଲାଗି ମୁଇଁ ଆରୁ ଭିତରକେ ଆରୁ କ୍ୟାମେରା ନେଇ ନେବାର୍। ତ ଇନୁ ଦେବୀଙ୍କୁ ଦର୍ଶନ କରୁନ୍। ମେଟାକାନୀ ଦେବୀଙ୍କର୍ ମନ୍ଦିର୍ ସାଇଡ୍‌ରେ ଗୁଟେ ବନ୍ଧଟେ ଅଛେ, ଯେନ୍ ବନ୍ଧର ଚାରିଆଡ଼େ ସୁନ୍ଦର ଭାବରେ ସଜା ହେଇଛେ, ଦେଖବାର୍ ଲାଗି ବହୁତ ଭଲ୍ ଲାଗ୍ସି। ଆର୍ ଇନେ ଚଢ଼େଇମାନେ, ରାଜହଂସ ବି କେତେ ପଟ ଛଡ଼ା ହେଇଛେ ମନ୍ଦିର୍ ତରଫରୁ, ସୁନ୍ଦରକେ ଆର୍ ଟିକେ ବଢ଼ାବାର୍ ଲାଗି। ଆର୍ ଯେତେବେଲେ ସମୟ ମିଲବା, ଆପଣମାନେ ଟିକେ ଆସୁନ୍ ଆରୁ ମା ମେଟାକାନୀ ଦେବୀଙ୍କର୍ ଦର୍ଶନ କରି କରି ଯାଉନ୍, ଇନର୍ ପରିବେଶ ଦେଖୁନ୍, ବହୁତ ଭଲ୍ ଲାଗ୍ବା। ଆରୁ ଇ ବନ୍ଧର ଚାରିଆଡ଼େ ସୁନ୍ଦର ସୁନ୍ଦର ଦୃଶ୍ୟମାନେ ଅଛେ। ଦେଖଲେ ତ ଦର୍ଶକ ବନ୍ଧୁ, ଇଟା ଥିଲା ମା ମେଟାକାନୀ ଦେବୀଙ୍କର୍ ମନ୍ଦିର୍। ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରବାର୍, ସବସ୍କ୍ରାଇବ୍ କରିଦଉନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍। ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟରେ କହେବେ। ଆର୍ ଆପଣମାନଙ୍କର ମତାମତ ବହୁତ ମୂଲ୍ୟବାନ। ଆପଣମାନଙ୍କର ମତାମତ ପାଇଲେ ମୋର୍ ଭିଡ଼ିଓ ଆର୍ ଟିକେ ଭଲ୍ କରି ପାରମି। ଆର୍ ଯେନ୍‌ଟା ବି ଭୁଲ୍ ଭଲ୍ ଥିବା, ଆପଣମାନେ କମେଣ୍ଟରେ କହେବେ। ମେଟାକାନୀ ଦେବୀଙ୍କର୍ ମନ୍ଦିର୍ ତ ଦେଖଲେ, ଫେର୍ ଦେଖା ହେବା ଆର୍ ଗୁଟେ ନୂଆ ଭିଡ଼ିଓରେ। ଜୁହାର।